ଜୟ ମା ସମଲେଇ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ। ଆପଣମାନେ କେନ୍ତା ଅଛନ୍? ଆଶା ଯେ ଭଲ୍ ଥିବେ। ଆମେମାନେ ବି ଭଲ୍ ଅଛୁଁ, ବାକି ମତେ ଭଲ୍ ନାଇଁ ଲାଗବାର୍ ମୋର୍ ଦେହ। ଆପଣମାନେ ମୋର୍ ମୁହଁରୁ ଦେଖିଲେ ଜାନି ପାରୁଥିବେ, ମାନେ ବିଲକୁଲ ଭଲ୍ ନାଇଁ ଲାଗବାର୍ ମତେ ଆଜି। ତ ବୋଲଛନ୍, ଆଜି ହଉଛେ ମହାଳୟା। ତ ଆଜି ଆମର୍ ଘରେ ଶ୍ରାଦ୍ଧ କରାହେସି, ପ୍ରତିବର୍ଷ ଏନ୍ତା ମହାଳୟା ଦିନ ଶ୍ରାଦ୍ଧ କରାହେସି ବେଲେ ଆଜି ବି ଆମର୍ ଘରର୍ ଶ୍ରାଦ୍ଧ ଆଏ। ବାକି ନା ଆମେ ଗାଁକେ ଆଜି ଯେଇ ନି ପାରି, ଛୁଆମାନଙ୍କର୍ ଏକ୍ଜାମଟା ଚାଲୁଛେ, ସେଥିର୍ ଲାଗି। ଆର୍ ମୋର୍ ଦିହି ବି ଟିକେ ଭଲ୍ ନାଇଁ ନ ବେଲେ ହେଥିର୍ ଲାଗି ବୋଲଛନ୍, ଇଟା ନି, ଇଥର ନି ଯେଇନ, ଗାଁରେ ଖୁଆବେ ନ। ଆଉ ଆଜି ଇହାଦେ କିନି ମୁଇଁ ଖାଲି ଏନ୍ତା ଅରୁଆ ଉରି ଟିକେ ରାନ୍ଧମୁ ଆର୍ ଖାନା ପିନା କର୍ମୁ। ସେନ ଖୁଏଇ ସାରିଲା ପରେ ଫୋନ୍ କରବେ ଖୁଆଲୁ ନ ବୋଇଲେ, ତାପରେ ଫେର୍ ଇନ ଖାଏମୁ। କାଲି ରାତି ବୋଲଛନ୍ କେଡ଼େ ସୁନ୍ଦର ସବୁ ସଫା ସୁତରା କଲି, ପୁରା ରନ୍ଧା ଘର୍ ପୁରା ବହୁତ ସଫା ସୁତରା, ପୁରା ସବୁକେ ଧୁଇ ଧୁଆ କରି ବୋଲଛନ୍, ପୁରା ବହୁତ ସଫା ସୁତରା କଲି। ତାପରେ ବାସନ କୁସନ ଯେତେ ଥିଲା ସବୁ ମଜା ଘସା କଲି ବୋଲଛନ୍। ଆଉ ପାହାନ୍ତିଆନୁ ଯେତେବେଲେ ଉଠଲି, ଆଜି ମହାଳୟାଟା ଶ୍ରାଦ୍ଧ କରବାର୍ ଅଛି ବୋଲିକିରି ବେଲେ ସେତେବେଲୁ ବୋଲଛନ୍ ଏନ୍ତା ହିସାବେ ମୁଡ୍ ଧରିଛେ ଯେ ନିକେଁ ନି କହୁନ, ପୁରା ଯେନ୍ ମୁଡ୍ ଦୁଖଉଛେ ଯେ ପୁରା ଶ୍ରାଦ୍ଧ ନି ଦେବାର୍ ତକ୍ କି ନି କିଛି ନି ଖାନ୍ ବି, ନି ଖାନ୍ ନି ପିଅନ୍। ବାକି ନା ମୁଇଁ ଚାହା ଟିକେ ବନେଇ କରି ପିଇଲି ମେଡିସିନ ଖାଇବାର୍ ଲାଗି ବୋଲିକରି। କାଁ କରବେ, ଦିହି ପାଏନ୍ ନସଲେ। ତ ଇଟା ନା ବ୍ୟାଙ୍କ ନୁ ପୁରା ଟାଙ୍ଗି ଦଉଛେ ମୁଡ୍‌କେ, ବେଲେ ଭଲ୍ ନାଇଁ ଲାଗବାର୍। ସେଥିର୍ ଲାଗି ଆଜି ତ ମୁଇଁ ଢାଡ଼ସେ ରନ୍ଧା ବଢ଼ା କରୁଛେଁ ବୋଲଛନ୍, ଇହାଦେ ବସାମି ଯାଉଛେଁ, ପନିପରିବା ସବୁ କଟାକୁଟି ସାରିଲି ନ। ତ ନା ଖିଚଡ଼ି କରିଦେମି ନ ବୋଲଛେଁ, ଆମ୍ବିଳ ଟିକେ କର୍ମି ବୋଲୁଥିଲି ଯେ, ଭାତ ଆମ୍ବିଳ ହେନ୍ତା କରି କର୍ମି ବୋଲୁଥିଲି ଯେ, ଆଉ ନାଇଁ କରେନ, ଯାଉଛେଁ ଖିଚଡ଼ି ଟିକେ ବସାମି, ଖଟା ଟିକେ କର୍ମି, ଆରୁ କାଣା କାଣା ପନିପରିବା ଟିକେ ଆନିଛନ୍ ସେଟା ଦେଖ୍ମି, ଆର୍ ନାହେଲେ କର୍ମି ନ, ନାହେଲେ ଖିରି, ପୁରୀ, ପିଠା ସବୁ କର୍ମି ବୋଲିକରି ଭାବୁଥିନି, ବାକି ଦିହି ଭଲ୍ ନି ଥିଲେ କାଁ କରବି। ତ ଯାଏସି ରନ୍ଧା ବଢ଼ା କରିଦେମି ଜଲ୍ଦି। ଆଉ ଛୁଆମାନେ ଇହାଦେ ଯାଇଛନ୍ ଟିଉସନ୍, ଯେହେତୁ ଏକ୍ଜାମ୍ ଚାଲୁଛେ, ତ ମ୍ୟାମ୍ ଡାକିଛନ୍ ଟିଉସନ୍‌ର ଲାଗି, ତ ଯାଇଛନ୍ ଛୁଆମାନେ। ଆଉ ଟାଇମ୍ ହେଇଗଲାନ କି ନି, ଇହାଦେ ପୁରା 11, ମୁଇଁ ରନ୍ଧା ବଢ଼ା ଏତେବେଲ୍ ନାଇଁ ବସାବାର୍ ତାଲି। ଚାହା ଟିକେ ପିଇଲି ଆଉ ଏଟା ମେଡିସିନ୍ ଗୁଟେ ଖାଇଲି ନ। ଜଲ୍ଦି ଟିକେ ରନ୍ଧା ବଢ଼ା ସାରିଦେସି ଆର୍ ଟିକେ ଉଣ୍ଡିମି ବୋଲୁଛେଁ। ତ ଚାଲୁନ୍ ଆଜିର୍ ଭିଡିଓଟା କଣ୍ଟିନ୍ୟୁ କର୍ମା। ଆଉ ଆଜି ହଉଛେ ମା ସମଲେଇଙ୍କର ଧବଳମୁଖୀ ବେଶ, ମାନେ ଆଜି ମାନେ ମାତା ଗଙ୍ଗାଙ୍କର ଦର୍ଶନ ତାର୍ ମାନେ ସେଟା କରସନ୍। ଗଙ୍ଗାରେ ଯେନ୍ତା ସବୁ ମାନେ ପାପ୍ ଧୁଲି ଯାଏସି ନି ବସନ୍ କେ, ହେନ୍ତା ମାଙ୍କର ମାନେ ଧବଳମୁଖୀ ବେଶ ଦେଖଲେ ନା ଯେତେ ବି ଜୀବନରେ ପାପ୍ ଜାନତେ ଅଜାନତେ ହେଇଥିବା ସବୁ ଧୁଇ ହେଇଯାଏସି ବଲସନ୍। କିନ୍ତୁ ସେ ସୌଭାଗ୍ୟ ମୁଇଁ ଏତେ ଦିନ ତକ୍ ନି ପାଇବାର୍ ତାଲି। ଦେଖୁନ୍, 13 ବରସ୍ ମୋର୍ ବିହା କମ୍ପ୍ଲିଟ୍ ହେଇଗଲାନ, ବାକି କିନି ଏତେ ଦିନ ତକ୍, ଆଗରୁ ତ ସେଟା ଛାଡ଼ୁନ୍, ମୁଇଁ ତ ଇନ ବଲାଙ୍ଗୀରେ ଆସିକରି ରହେବାରଟା 12 ବରସ୍ ହେଇଗଲାନ। ଆରୁ ସେଟା ଆଗରୁ ମୋର୍ ମା ଘରେ ଥିଲି ଯେ ସେନ ଆର୍ କେନ ସମଲେଇଙ୍କୁ ଦର୍ଶନ କରି ଯାଇ ହଉଥିଲା, ବାକି ବଲାଙ୍ଗୀରଟା ବଲାଙ୍ଗୀରେ ମୁଇଁ ଯାଇକରି ଦର୍ଶନ କରି ନାଇଁ ପାରେ। ପ୍ରାୟ ଥର ତ ଗାଁକେ ଯାଏସୁଁ, ମହାଳୟାକେ ଶ୍ରାଦ୍ଧ ଯେହେତୁ କରସୁଁ, ଗାଁକେ ଯାଏସୁଁ ବୋଲେ ସେଟା ଦର୍ଶନ କରି ନାଇଁ ପାରେ। ଆଉ ଯେନ୍ ଥର ଇନ ବି ରହିଛେ ନା, ସେଟା ବି ଦର୍ଶନ କରି ଯାଇ ନାଇଁ ପାରେ। ବେଲେ ବୋଲଛନ୍, ସେଥିର ଲାଗି ବହୁତ ଖରାପ ଲାଗ୍ସି। ମା କେଭେ ମାନେ ଡାକବା ଯେ କେଜାନି, ମୋର୍ କେଭେ ଭାଗ୍ୟରେ ସେ ମାଙ୍କୁ ଧବଳମୁଖୀ ବେଶ ଦର୍ଶନ କରମି ଯେ ମୁଇଁ ଭାବି ନାଇଁ ପାରବାର୍। ତ ବହୁତ ଖରାପ ଲାଗ୍ସି ସେଥିର ଲାଗି। ମା ଦୁର୍ଗା, ମା ସମଲେଇଙ୍କର ଧବଳମୁଖୀ ବେଶ ଦେଖବାର୍ ଲାଗି ବହୁତ ଇଚ୍ଛା ଲାଗ୍ସି, ବାକି ମା ଏଇଟା କରିଦଉଛନ୍, ଆଉ କାଁ କର୍ମା, ମା କାଟି ଦଉଛନ୍, ଦର୍ଶନ କରବାରୁ ବଞ୍ଚିତ କରିଦଉଛନ୍ ମତେ ଆରୁ। ତ ହେନ୍ତା, ତାପରେ କାଲିଠାନୁ ନା ନବରାତ୍ର ଷ୍ଟାର୍ଟ ହେଇଯିବା, ଭାବୁଛେଁ ନବରାତ୍ର କର୍ମି। ତ ସବୁ ହେଥିର ଲାଗି ସାମାନ ପତର ମାନେ ସବୁ ମିଷ୍ଟର ଆନଲେନ, ମାନେ କଳସ ଫଳସ ସବୁ ଆନଲେନ ବୋଲଛନ୍। ଆଉ ଇଟା ଅଖଣ୍ଡ ଦୀପକେ ନା ମନ୍ଦିରରେ ଦେଇଦେମି, ମନ୍ଦିରେ ଇଟା କରାହେବା। ଦେଖୁଁ, ଏଇଟା ପହଲା ଥର ତ ନବରାତ୍ର ଷ୍ଟାର୍ଟ କରମି ବୋଲଛେଁ, କର୍ ଦେଖସି। ମାର୍ କୃପା ଥିଲେ କିଛି ନି ହୁଏ, କିଛି ଅସୁବିଧା ନି ହୁଏ। ମାର୍ ଯଦି କୃପା ଅଛି ମୋର୍ ଉପରେ ବେଲେ। ତ ଚାଲୁନ୍, ଆଜିର୍ ଭିଡିଓଟାକେ କଣ୍ଟିନ୍ୟୁ କରୁନ୍, କାଣା କାଣା କରୁଛେଁ, ଚାଲୁନ୍ ଆପଣମାନଙ୍କର ସାଙ୍ଗେ ସେୟାର କରମି। ଏଇଟା ସବୁ ପନିପରିବା ମାନେ ଆନିଛନ୍, ଏଇଟା ନାଇଁ ରଖବାର୍ ତାଲି, ଭଲ୍ ଲାଗୁ ଆଉ ରଖମି ବୋଲଛେ। ଜହ୍ନି ଆନିଛନ୍, କ୍ୟାପ୍ସିକମ୍, କାକୁଡ଼ି, କୁନ୍ଦୁରୁ ସବୁ ଆନିଛନ୍ ଇଟା, ଗାଜର ଗୁଜୁରା କରି। ଆଉ ଇଆଡ଼େ ଦେଖୁନ୍, ଇଟା କଦଲୀ କାଟିଛେଁ, କଦଲୀକେ ଟିକେ ଚିପ୍ସ ଛାନିଦେମି। ଆଉ ଇଟା ସବୁ ପନିପରିବା କାଟି କରି ରଖଲିନ। ତାପରେ ଦେଖୁନ୍, ଇଟା ମୁଇଁ ପଲେଇ ଆଇନି ରନ୍ଧା ବଢ଼ା କରବାର୍ ଲାଗି। ଆଉ ଇଟା ସବୁ ପନିପରିବା ମାନକୁ କାଟି କୁଟା କରି ଥୁଇ ଦେଇଛେନ। ଗୁଟେ ଆଡ଼େ ତରକାରୀ ବସାମି ଆଉ ଗୁଟେ ଆଡ଼େ ଖଟା ବସାମି, ବେଲେ ଦୁହି ଆଡ଼ୁ ଜଲ୍ଦି ହେଇଯିବା, ନାହେଲେ ଲେଟ୍ ହେଇଯିବା। ତ ବୋଲଛନ୍ ଇଟା ଏକା ସାଙ୍ଗେ ସିଟି କରିଦଉଛେନ, ଗୁଟେ ସିଟି ନ କରିଦେମି, ବେଶୀ କଲେ ଫେର୍ ମାନେ ଇଟା ହେଇଯିବା, ଖରାପ ହେଇଯିବା, ବେଶୀ ବିଲି ଗଲେ ଫେର୍ ଭଲ୍ ନାଇଁ ଲାଗେ। ବେଲେ ନା ଏଥିରେ ଲୁଣ ଟିକେ ଦେଇକରି ଇଟା କରିଦଉଛେଁ, ଆଉ ହଲ୍ଦି ହୁଲ୍ଦା ଟିକେ ଦେଇକରି ସିଝେଇଦେମା। ଅତି ଖରାପ ଲାଗଲେ ଯାଇକରି ନିକେ ମୁଇଁ ଭିଡ଼ିଓ ନାଇଁ ବନାଏ, ନାହେଲେ ଭିଡ଼ିଓ ବନଉଛେଁ। କାରଣ ନା ଇ ଭିଡ଼ିଓ ବନାଲେ ଏକା ଭଲ୍ ଲାଗୁଛେ। ଅଭ୍ୟାସ ଗୁଟେ ଜିନିଷ୍, ଯଦି ଅଭ୍ୟାସ ହେଇଗଲା କିନି ସେ ଜିନିଷ୍ ନାଇଁ କଲେ ତାପରେ ଭଲ୍ ନାଇଁ ଲାଗେ। ତାପରେ ନା କାଁ ହେସି, ଯଦି ନାଇଁ କର୍ମି ବେଲେ ନିକେ ମତେ ବି ସେଦିନ କାଣା ଗୁଟେ ଇନକମ୍ପ୍ଲିଟ୍ ଇନକମ୍ପ୍ଲିଟ୍ ବାଗିର୍ ଲାଗୁଥିବା। ବାକି ଯେନ୍ ଦିନ ଦିହି ଖରାପ ହେବା, କାଁ କରବେ, ଯେନ୍ ଦିନ ବେଶୀ ଖରାପ ଲାଗ୍ବା ବେଲେ ମୁଇଁ ବଲସି ଯେ, ନାଇଁ, ଟିକେ ଟିକେ ଏନ୍ତା ଟିକେ ଟିକେ ନାଇଁ ବନେ, ଟିକେ ଦୁଃଖ ହଉଥିଲା ନ। ବାକି ନା ଆଜି ଇମ୍ପୋର୍ଟାଣ୍ଟ ଦିନ ଥିଲା, ଯେହେତୁ ମହାଳୟା ଥିଲା, ତ ମୁଇଁ ବୋଇଲି ନାଇଁ, ଆଜି ତ ଭିଡ଼ିଓ ବନାମି ଏକା ବୋଇଲି, ଆଉ ଏଇଟା ବନାଲି। ଅଲଗା ଦିନ ହେଇଥିଲେ ଦିନେ ଗ୍ୟାପ୍ ବି ଦେଇ ଦେଇଥିତି, ବାକି ନା ଆଜି ଏତେ ବଡ଼ ଇମ୍ପୋର୍ଟାଣ୍ଟ ଦିନଟେ, ଆଜି ଶ୍ରାଦ୍ଧ, ମହାଳୟା ଶ୍ରାଦ୍ଧ ବେଲେ ଏଇଟାକେ କେନ୍ତା କରି ମୁଇଁ ଏଇଟା ନାଇଁ କର୍ମି? ତ ହେଥିର୍ ଲାଗି ଏଇଟା ମୁଇଁ ଭିଡ଼ିଓ ବନାସି ବୋଇଲି, ଆଉ ଏଇଟା ଭିଡ଼ିଓ ବନଉଛେଁ। ତ ସାଙ୍ଗମାନେ, ଇହାଦେ କିନି ଗାଁରୁ ଫୋନ୍ କରିଥିଲେ, ତ ଇହାଦେ ଖାନା ପିନା କରି ବସଲେନ ବେଲେ ମିଷ୍ଟରଙ୍କୁ ବି ଫୋନ୍ କର୍ମା ଏବେ, ଇହାଦେ ଆସବେ ଖାନା ପିନା କରବାର୍ ଲାଗି। ଯାଇଛନ୍ ଅଫିସ୍, ତ ତାଙ୍କର୍ ସୁବିଧା ହିସାବରେ ଫେର୍ ସେ ଆସବେ। ମାନେ ଦେଖୁନ୍, କାଁ ହେସି କି ତାଙ୍କର୍ ଅଫିସ୍ ଆଜି ବହୁତ ଭିଡ଼ ରହେସି, ସଣ୍ଡେଟା ବହୁତ ଭିଡ଼ ରହେସି, ହେଥିର୍ ଲାଗି ନା ତାଙ୍କର୍ ସୁବିଧା ଦେଖିକରି ସେ ଆସବେ। ବେଲେ ମୁଇଁ ଛୁଆମାନଙ୍କୁ ବୋଲଛେଁ, ଚାଲ ଖାଇଦେବ ବୋଲିକରି। ତ ଛୁଆମାନେ ବି ଆସଲେନ ଟ୍ୟୁସନ୍ରୁ, ତ ଇମାନଙ୍କୁ ବି ଇହାଦେ ଦେଇ ଦଉଛେନ ଖାଇବାର୍ ଲାଗି। ଆଉ ମିଷ୍ଟର ଆସଲେ ମୁଇଁ ବି ଖାଇମି ଏକା ସାଙ୍ଗେ। ତ ଚାଲୁନ୍, କଣ୍ଟିନ୍ୟୁ ରହିଥୁନ୍। ଆନେ ବେଟା, ଥାଳି ମାନେ ଆନଲୁ? ଆନୁଛେ, ପାନି ଆନ। ବିଶୁ କାଁ କରୁଛେ ଦେଖୁନ୍। ପ୍ରୋଜେକ୍ଟ। କାଁ ପ୍ରୋଜେକ୍ଟ କରୁଛୁ? ଏଟା ଗୋଟେ ବନାବାର ଲାଗି ଗୋଟେ ପ୍ରୋଜେକ୍ଟ। ଇଟା ନା ମିଷ୍ଟର ପଲେଇ ଆସିଥିଲେ ନ, ଆଉ ଇଟା ମୁଇଁ ବଢ଼ା କୁଢ଼ା କରୁଛେଁ, ଆଉ ଇଟା ଦିଶୁ ଧରିଛେ ମୋବାଇଲ। ତ ଦେଖୁନ୍, ଇଟା ଖିଚଡ଼ି କରିଦେଲି ନ, ଖଟା, ଚିପ୍ସ ଛାନି ଦେଇଛେଁ, ଆଉ ଇଟା ବୋଲୁନ୍ ତ, କାଣା ବୋଲୁନ୍ ତ, ତରକାରୀ। ତ ଇଟା ମିଷ୍ଟର ପଲେଇ ଆସିଥିଲେ ନ, ଆଉ ଇସା ଦିଶା ଖାଇ ସାରିଥିଲେ ନ, ବେଲେ ନା ଇ ଦିଶା ବେଲା ମୁଇଁ ଭିଡ଼ିଓ ବନେଇ ଦଉଛେଁ ମା, ଆମେ ତ ଖାଇ ସାରଲୁ ନ, ଆଉ ବାପାକେ ଦେଇଦିଅ ବେଲା। ଆଉ ତାପରେ କାଁ ବୋଲଛେ, ବହୁତ ଟେଷ୍ଟି ଲାଗୁଥିଲା ଗୋ ମା ସବୁ ବୋଲୁଛେ, ବହୁତ ଟେଷ୍ଟି ହେଇଥିଲା ସବୁ ବେଲା। ଦେଖଲା ବେଲକେ ଖଟା ଆରୁ ଖିଚଡ଼ି କରି ଖାଇଛନ୍। ଆମର୍ ଛୁଆମାନେ ନା ଖଟା ଆର୍ ଖିଚଡ଼ି ହେଇଗଲା ବେଲେ ତାଙ୍କୁ ତରକାରୀ, ଚିପ୍ସ କିଛି କିଛି ଦରକାର ନାଇଁ ପଡ଼େ। ତ ସେମାନେ ଖଟା ଆରୁ ଏଥିରେ ଖାଇଦେସନ୍, ତରକାରୀ ପାରିଲେ ଅଗଲି ଗଲା ବୋଲଛନ୍। ତ ଦେଖୁନ୍, ରେଡ଼ି ହେଇଗଲା ମିଷ୍ଟରଙ୍କର ପ୍ଲେଟ୍। ଏବେ ତାଙ୍କୁ ସର୍ଭ କର୍ମା, ଏଇ ତାଙ୍କୁ ଦେଇଦେମା ଇହାଦେ ଖାଇବାର୍ ଲାଗି। ହାଏ ସାଙ୍ଗମାନେ, ଇହାଦେ ଟାଇମ୍ ହେଇଗଲାନ ଇଟା 5:15 ବାଗିର୍। ଆଉ ହେଟା ଖାନା ପିନା କଲୁଁ ଆର୍ ଟିକେ ଉଣ୍ଡିଲୁଁ ବୋଲୁଁ ତ। ଇହାଦେ ମତେ ଭଲ୍ ଲାଗୁଛେ ଟିକେ, ଶୁଇକରି ଉଠଲା ପରେ ମେଡ଼ିସିନ୍ ଖାଇଲି, ରନ୍ଧା ବଢ଼ା କଲି, ତ ଖାନା ପିନା ଟିକେ ଯେନ୍ଟା ଯାହା ଇଚ୍ଛା ଲାଗଲା ଖାଇଲି ଆଉ ଟିକେ ରେଷ୍ଟ ନେଲି। ତାପରେ ଉଠଲାକେ ବୋଲଛ ଇହାଦେ ପୁରା ବଢ଼ିଆ ଫ୍ରେଶ୍ ଲାଗୁଛେ, ଆଉ ମୁଣ୍ଡ ବି ଆଉ ଇହାଦେ ପେନ୍ ନାଇଁ ହେବାର୍ ନ। ତ ଇହାଦେ ବୋଲଛନ୍ ଛୁଆମାନେ ଏଇଟା ଯାଇଛନ୍ ତାର୍ ବାପା ସାଙ୍ଗେ ମନ୍ଦିର୍ ଟିକେ ଯାଇଛନ୍। ସେ ହିସାବ ହେଲା, ଚାଲ ବାପା ମନ୍ଦିର୍ ଟିକେ ଆମକୁ ନେବ ବେଲା। ବେଲେ ଏଇଟା ମନ୍ଦିର୍ ଯାଇଛନ୍। କେନ୍ ମନ୍ଦିର୍ ଯିମା ବେଲାକେ ଦୁର୍ଗା ମନ୍ଦିର୍ ବେଲା। ତ ବେଲେ କି ଦୁର୍ଗା ମନ୍ଦିର୍ ନି ଆଇ, ସମଲେଇ ମନ୍ଦିର୍ ଚାଲ୍ ନେମି ମା, କେନ୍ତା ଦିଶୁଥିବେ ଦେଖବୁ, ଦୁର୍ଗା ମନ୍ଦିର୍ ବି ହେବା ବେଲେ ଯିମା ବୋଲିକରି କହେଲେ। ଆଉ ହେଟା ଦୁଇ ଛୁଆକେ ଧରିକରି ନେଇଛନ୍, ଯାଇଛନ୍ ତାର୍ ମାନେ। ଆଉ ଆଜି ହଉଛେ ମହାଳୟା, ବେଲେ ମହାଳୟା ଦିନ ତ ମା'ଙ୍କର ଅପୂର୍ବ ବେଶ ଦେଖବାକେ ମିଲସି। ତାପରେ ଆଜି ହଉଛେ ପିତୃପକ୍ଷ ଲାଷ୍ଟ ଦିନ ସରଲା। ତାପରେ ଆର ବର୍ଷ ଫେର୍ ଏନ୍ତା ମାସେ ଫେର୍ ପିତୃପକ୍ଷ, ଫେର୍ 15 ଦିନ। ଦେଖୁ ଦେଖୁ ଦେଖୁନ୍ 15 ଦିନ ପୁରା ପଲାଲା, ପିତୃପକ୍ଷ ସରିଗଲା। ଆଉ ଆଜି ପିତୃପକ୍ଷ ଶ୍ରାଦ୍ଧଟା ଯେନ୍ ଯେନ୍ ମାନେ ଦେସନ୍, ଆଜି ଦେସନ୍, ନାହେଲେ ଯେନ୍ତା ତିଥି ମାନଙ୍କୁ ବି ଦେସନ୍। ଆଜି ଆମରଟା ପ୍ରତିବର୍ଷ ଏନ୍ତା ପିତୃପକ୍ଷରେ କରାହେସି। ତ ବୋଲଛନ୍। ଆଉ ନା ଇ ପିତୃପକ୍ଷରେ ଯେ ଯେତ୍କି ଖୁସ୍ ମନେ ମାନେ ଶ୍ରାଦ୍ଧ କରବା ନା ସେତେ ଭଲ୍। ଶ୍ରାଦ୍ଧ ମାନେ କାଣା? ଶ୍ରଦ୍ଧାରେ ଯେନ୍ଟା ଦେବ ପିତୃଲୋକ୍କେ ସେଟା ହଉଛେ ଶ୍ରାଦ୍ଧ। ତ ହେନ୍ତା ବୋଲଛନ୍। ଆଜିକାଲି ବୋଲିକରି ନାଇଁ, ବହୁତ ଦିନୁ ଚାଲି ଆସୁଛେ ଯେ ଯେନ୍ ମାନେ ନା ନିଜର୍ ମାନେ ମା ବାପା ଶାଶୁ ଶଶୁରକେ ବୋଲଛନ୍ ମୁଠେ ଭଲ୍ କରି ବଞ୍ଚିଥିଲା ବେଲେ ଖାଇବାର୍ ଲାଗି ମୁଠେ ଦେଇ ନି ପାରୁଥିବେ, କିନ୍ତୁ ମରିଗଲା ପରେ ଖୋ ଯେତେ ଆଇଟମ୍। ଇହାଦେ ଦେଖିବେ ପ୍ରତ୍ୟେକ ଘରର୍ ଲୋକ୍ ମାନେ ଆଇଟମ୍ ଦେଖିବେ କେତେ ପ୍ରକାର, 15 ପ୍ରକାର ଥିବା, 15 ପ୍ରକାର, 18 ପ୍ରକାର, 10 ପ୍ରକାର ସବୁ ଥିବା। କିନ୍ତୁ ବଞ୍ଚଲା ବେଲକେ ପାଖେ ରଖି ନାଇଁ ପାରୁଥିବ, ବଞ୍ଚଲା ବେଲକେ ମୁଠେ ଖାଇବାକେ ଦେଇ ନି ପାରୁଥିବ, ମରିଗଲା ପରେ ଯେନ୍ ଏତ୍କି ଆଇଟମ୍ ବନେଇ କରି ଖୁଆସ, ସେଟା ଆସିକରି ସତେ ଖାଏସନ୍ କେଁ ପିତୃଲୋକ୍? କି ନିଜର୍ ନିଜର୍ ପାଟି ଲାଲସାର୍ ଲାଗି ସେଟା କରସୁଁ, କହୁନ୍? ସବକ୍ରି ଘରର୍ କଥା। ଯେନ୍ ମାନେ ତ ମା ବାପାକେ ଶାଶୁ ଶଶୁରକେ ଭଲସେ ମାନସନ୍, ମାନସନ୍, ଯେନ୍ ମାନେ ନି ମାନବାର୍ ସେମାନକର୍ କଥା କହୁଛେଁ। ମରିଗଲା ପରେ କେଁ ସେମାନେ ଆସବେ, ଖାଉଛନ୍? ବଞ୍ଚିଥିବାର୍ ତକ୍ ଯେତ୍କି ପାରବ ମା ବାପାକେ ଶାଶୁ ଶଶୁରକେ ସ୍ନେହ ଆଦର କରିକରି ରଖ, ଖାଇବାର୍ ଲାଗି ମୁଠେ ଭଲ୍ କରି ଦିଅ। ମରିଗଲା ପରେ ସେ ସ୍ୱର୍ଗ, ତୁମେ ମର୍ତ୍ତ୍ୟରେ ରହଲ। ତୁମେ କାଣା କରୁଛ, କାଣା ନି, କାଣା ଖାଉଛ, ସେ ବିଚରେ ଆସୁଛନ୍ କେଁ ମାଗବାର୍ ଲାଗି? ନାଇଁ ତ ନା। ସେଥିର୍ ଲାଗି ନା ବଞ୍ଚି ଥାଉ ଥାଉ ଭଲ୍ ବ୍ୟବହାର୍ ଲୋକକେ ଦଉନ୍, ଭଲ୍ ମାନେ ଆଦର ସତ୍କାର କରୁନ୍, ଲୋକକେ ସ୍ନେହ କରୁନ୍। ମଣିଷ ଜୀବନ ଥରେ ନ। ଇହାଦେ ଯଦି ଭଲ୍ କାମ୍ କରିଥିମା ବେଲେ ଫେର୍ ଆର ଜନ୍ମରେ ମଣିଷ ଜୀବନ ପାଏମା। କେତେ ପୁଣ୍ୟ କରିଥିମା ଆମର୍ ପଛର୍ ଜନ୍ମରେ ଯେ ଆମେ ମଣିଷ ଜନ୍ମ ପାଇଛୁଁ। ହେଁ, ଯଦି ମଣିଷ ଜୀବନକେ ଆମେ ଏନ୍ତା କରି ବ୍ୟର୍ଥ କରିଦେମା, ହିଂସା, ଅହଙ୍କାର, କେତେ ପୁରା ଏଇଟା ହେଇକରି କାଁ ଲାଭ? ହେନ୍ତା ହେଥିର୍ ଲାଗି କାହାକେ ହିଂସା ଅହଙ୍କାର ନାଇଁ ହଉନ୍, ରାଗ୍ ରିସ୍ମି ହେବାର୍ ଦରକାର୍ ନାଇନ। ମଣିଷ ଜୀବନ ଗୁଟେ ଥରେ ନ ପାଇଛୁଁ, ଯେତେ ପାର୍ମା ଖୁସି ମଜାକ୍ ମାନେ ସବକିର୍ ସାଙ୍ଗେ ମିଲିମିଶି କରି ରହେଲେ ଭଲ୍। ତ ହେନ୍ତା ନା ଜଣେ ଥିଲେ ହେନ୍ତା, ତାଙ୍କର୍ ଶାଶୁ ଶଶୁରକେ ଟିକେ ବି ଡୁଙ୍ଗି ବି ନି ଦେଖନ୍, ହେଲା। ବାକି ଯେତେବେଲେ ମରିଗଲେ ନା, ଖୋ ବାହ୍ମନ୍ ଗୁଟେ ଛାଡ଼ି ସାତଟା ବାହ୍ମନ୍, କେନ୍ ଥର ସାତଟା, କେନ୍ ଥର 11ଟା ଆନିକରି ଖୋଉଛନ୍, 15ଟା 18ଟା ଆଇଟମ୍ କରି କରି। ବୁଆ, ବଞ୍ଚିଥିଲା ବେଲକେ ମା ବୁଆକେ ଶାଶୁ ଶଶୁରକେ ମୁଠେ ଭଲ୍ କରି ଖାଇବାର୍ ଲାଗି ନି ଦେଇ ପାରଲ। ତ ହେଥିର୍ ଲାଗି ବଞ୍ଚି ଥାଉ ଥାଉ ମା ବାପାକେ ଖଣେ ଭଲ୍ କରି ପିନ୍ଧବାର୍ ଲାଗି, ଗଣ୍ଡେ ଭଲ୍ କରି ଖାଇବାର୍ ଲାଗି, ଆର୍ ତାମାନଙ୍କୁ ସୁଖ ଶାନ୍ତିରେ ରଖବାର୍ ଲାଗି ଚେଷ୍ଟା କରୁନ୍। ମୋର୍ କଥା କେ କିଏ କିଏ ଖରାପ୍ ବି ଲାଗିଥିବା। ଆଉ ସାରିଲା, ତାପରେ ଫେର୍ କାଲି ନବରାତ୍ର, କାଲ୍କି ନବରାତ୍ର ଷ୍ଟାର୍ଟ ହେଇଯିବା। ଫିର୍ 9 ଦିନ ମା'ଙ୍କର ସେବାରେ ଲାଗ୍ମା। 10 ଦିନ, ଏଥର ତ ଦଶମୀ, ମାନେ ଦଶରା 10 ଦିନ ପଡୁଛେ, ତ 10 ଦିନ ପୂଜା ବିଧି ଚାଲବା ପୁରା ଘରେ। ଦେଖୁ ଦେଖୁ ଏଦେ ମାର୍ ଦିନ ପଲେଇ ଆସ୍ଲା। କାଲ୍କେ ହଉଛେ, କାଲ୍ଠାନୁ ଷ୍ଟାର୍ଟ ହେବା ନବରାତ୍ର। ଆଉ ବହୁତ ଦିନୁ ଇଚ୍ଛା ଥିଲା ଯେ ନବରାତ୍ର କର୍ମି କର୍ମି ବୋଲି, ବହୁତ ଦିନୁ ନାଇଁ, ବହୁତ ମାସୁ ନାଇଁ, ବହୁତ ବର୍ଷୁ ଇଚ୍ଛା ଥିଲା ନବରାତ୍ର କରବାର୍, କିନ୍ତୁ ଇ ବର୍ଷ ଭାବିଛେଁ ମାନେ କର୍ମି ଏକା, ଯାହା ଅସୁବିଧା ହେଇଗଲେ ବି କର୍ମି। କାରଣ ନା ଘାଏ ଘାଏ ମା ପରୀକ୍ଷା ନଉଥିସି ବି ଯେ ଏନ୍ତା ଅସୁବିଧା କଲେ କିନି ସେ ମାନେ କରିପାରବା କିନି ବୋଲିକିରି। ତ ନା ମୁଇଁ କିଛିକେ ଆଉ ନାଇଁ ଦେଖବାର୍, ମା'କେ କେନ୍ତା କରି ପୂଜା କର୍ମି ମୁଇଁ ସେଟା ଖାଲି ଭାବୁଛେଁ। ଆଉ 4-5 ଦିନ ନି ହେଲେ ନି କାଁ ହେଲା, ତାର୍ ପରେ ତ ପୂଜା କରିପାରମି ବେଲେ ନା ହେଟା ଭାବିକରି ଏକା ବୋଇଲି ନାଇଁ, ମୁଇଁ ଇଥର କର୍ମି ଏକା। ଆଉ ମିଷ୍ଟର ବି ବୋଇଲେ ଯେନ୍ଟା ଭାବିଛ ଇଥର କର୍ମି ବୋଲି ଭାବିଛ ବେଲେ ଇଥର କରିଦଉଁ ଏକା, ମୁଇଁ ତୁମର୍ ସାଙ୍ଗେ ସାଥ୍ ଦେମି, ମୁଇଁ ପୂଜା ବିଧି କରି ଲାଗମି ପଛେ ଆଉ କର୍ମା ଏକା ବୋଲିକରି କହେଲେ। ବେଲେ ନା ମୁଇଁ ସେଥିର୍ ଲାଗି ବହୁତ ଖୁସ୍ ଲା ଆଉ ସେଥିର୍ ଲାଗି ନିକେ ମତେ ସାହସ୍ ପୁରଲା ବି ଯେ ନାଇଁ, ଅଛନ୍ ମୋର୍ ହଜବେଣ୍ଡ, ମୋର୍ ସାଙ୍ଗେ ପୂଜା କରି ଲାଗବେ ବୋଲିକିରି। ତ ନା ହେନ୍ତା ବୋଲଛନ୍। ଆମେ ଯେତେବେଲେ ଛୋଟ୍ ଛୋଟ୍ ଥିଲୁଁ କିନି, ନବରାତ୍ର ଯେତେବେଲେ ଆସ୍ବା କିନି, ଏନ୍ତା ଯେତେବେଲେ ଏନ୍ତା ଦୁର୍ଗା ପେଣ୍ଡାଲ ମାନକୁ ନିଏ ନବକନ୍ୟା ଖୋଉଥିବେ, ନଅଟା ଝିଅକେ ଯେନ୍ ଖୁଆସନ୍, ସେତେବେଲେ ଆମେମାନେ ବି ଯଉଥିଲୁଁ। ଛୋଟ୍ ଛୋଟ୍ ଥିଲା ବେଲେ ଖାତା ଦଉଥିଲେ, ପେନ୍ ମାନେ ଦଉଥିଲେ, କଜଲ ଦଉଥିଲେ, ଟିକଲି ଦଉଥିଲେ, ମେହେନ୍ଦି ଦଉଥିଲେ, ଏନ୍ତା ସବୁ ସାମାନ ଦଉଥିଲେ। ମାନେ ନା ସେ ଟାଇମ୍ଟା ବହୁତ ବଢ଼ିଆ ଲାଗେ। ଆଉ ସେଟା ଗୁଟେ ନିକେ, ସେଟା ଗୁଟେ ବି ସ୍ମୃତି ଏ ଛୋଟ୍ ଦିନର୍। ତ ବୋଲଛନ୍ ଏନ୍ତା ମଜା ଲାଗେ ଯେ ଏବେ ସୋର୍ ପଡୁଛେ ସବୁ। ଆଉ ମା ତ ଆସ୍ବେ କାଲିଠାନୁ, 10 ଦିନ୍ ରହେବେ, ତାଙ୍କୁ 10 ଦିନ୍ ମୁଇଁ ପୂଜା କର୍ମି ଘରେ, ତ ବହୁତ ଖୁସ୍ ଲାଗୁଛେ ସେଥିର୍ ଲାଗି। ଆଉ ଦେଖୁନ୍, ଇଟା ବାହାର୍ କରିଦେଲିନ ମୋର୍ ଶାଢ଼ୀ ପୁଟଲି। ଆଉ ଇଟା ହଉଛେ ନା, ମୁଇଁ ଯେନ୍ ଗଙ୍ଗା ଯାଇଥିଲୁ, ତ ଗଙ୍ଗାରୁ ଫିର୍ଲା ବେଲକେ ଯେନ୍ ଗୋଡ଼୍ ମାନେ ଧୁଇଥିଲେ, ସେତେବେଲର୍ ଇଟା ସବୁ ଶାଢ଼ୀ ମାନେ ବୋଲଛନ୍। ଆଉ ଇଟା ତ ଅଧା ଅଛେ, ଅଧା ବେଲେ ଅଧାରୁ ଅଧା ବଲୁନ୍, ଆଉ ବାକି ସବୁ ଗାଁରେ ଛାଡ଼ି ଦେଇଛେଁ। ଯେନ୍ଟା ମାନେ ମତେ ଟିକେ ଟିକେ ଭଲ୍ ଲାଗଲା, ମୁଇଁ ଧରିକରି ପଲେଇ ଆସିଛେଁ। ଆଉ ବାକି ଯେନ୍ଟା ଭଲ୍ଟା ମାନେ ଅଛେ, ସମସ୍ତେ ତିନି ଚାରି ଜଣ ବୋଲଛନ୍, ଆମେ ଭାଗ୍ କରି କରି ଇଟା କଲୁ। ଆଉ ଇଟା ସବୁ ଆନିଛେଁ ମୁଇଁ, ଇଟା ମାନେ ବାହାର୍ କରୁଛେଁ, ଦେଖୁନ୍, ଆପଣମାନଙ୍କୁ ଦେଖଉଛେଁ। ବହୁତ ଦିନୁ ଦେଖାମି ଦେଖାମି ବୋଲଥିନି, ବାକି ନା ବାହାର୍ ନାଇଁ କରିପାରଥି। ତ ଆଜି ଆପଣମାନଙ୍କୁ ଦେଖଉଛେଁ, ଦେଖୁନ୍। ଆଉ ପୁରା ଡିଟେଲ୍ସ ତ ନାଇଁ ଦେଖେଇ ପାରେ, ଆର୍ ଦିନେ ପୁରା ଡିଟେଲ୍ସ ଦେଖାମି, ପୁରା ସବୁ ଦେଖାମି। ଆଉ ଇଟା ଆଜି ପିନ୍ଧମି ବୋଲିକରି ଭାବୁଛେଁ, ଦେଖୁନ୍, କାଲି, ଆଜି ବୋଲଛେଁ, କାଲିକା ପିନ୍ଧମି ବୋଲିକରି ଭାବୁଛେଁ, ଦେଖୁନ୍। ଆଉ ଇଟା ମାନେ ସବୁ ବାହାର୍ କରୁଛେଁ। ତ ଏନ୍ତା ବୋଲଛନ୍, ବହୁତଟେ ଶାଢ଼ୀ ମିଲିଥିଲା, ବହୁତଟେ ଶାଢ଼ୀ ବେଲେ, ତିନ୍ ବସ୍ତା ଶାଢ଼ୀ ମିଲିଥିଲା। ବେଲେ ନା, ସବୁ ଆରୁ ହେନ୍ତା କରି ଇଟା କରି ହେବା କେଁ, ବାକି ଯେନ୍ ଯେନ୍ଟା ହେବା ଧରିକରି ଆଇଛେଁ। ଆଉ ଫେର୍ ସରିଲେ ଫେର୍ ନେମି ବୋଇଲି, ହେନ୍ତା କରି ଆନଲେ କାଁ କରବେ ହେଲେ କହୁନ୍? ତାପରେ ତ ମୁଇଁ ଏକଲା ନିନ ନା, ଆମେ ତ ଯେନ୍ତା କଲେ ବି ତିନି ବୁଆ ସେନ୍, ବେଲେ ତିନି ଜଣ ଚାରି ଜଣ ୟୁଜ୍ କଲା ବେଲକେ ହେଇଯିବାନ। ତାପରେ ହେନ୍ତା ବୋଲଛନ୍। ଆଉ ଗାଁରେ ସମସ୍ତେ ସବୁବେଲେ ତ ଶାଢ଼ୀ ପିନ୍ଧଛନ୍। ଦେଖୁନ୍, ମୋର୍ ଦେରାଣୀ ମାନେ, ମୁଇଁ ତ ଇନ ନାଇଟି ବି ଚଲେଇ ଦଉଛେଁ, ଇନ ନାଇଟି ପିନ୍ଧିକରି ବି ରହିଯାଉଛେଁ, କିନ୍ତୁ ନା ସେନ ଗାଁରେ ଶାଢ଼ୀ ପିନ୍ଧୁଛନ୍ ବେଲେ ସେମାନଙ୍କୁ ବେଶୀ ଦରକାର ପଡ଼ବା ବୋଇଲି, ବେଲେ ହେନ ଥାଉ, ଯାହାର ଯେନ୍ଟା ଦରକାର କାଢ଼ବ ଆର୍ ପିନ୍ଧବ ବୋଇଲି। ଆଉ ମୁଇଁ ଇଟା ଅଧା ଧରିକରି ଆଇଛେଁ। ତ ଇଟା ମାନେ ଦେଖୁନ୍, ଯେନ୍ଟା ମାନେ ମତେ ଭଲ୍ ଲାଗଲା, ମତେ ଯେନ୍ଟା ମାନେ ମୁଇଁ ସେଟା ଧରିକରି ଆଇଛେଁ। ତ ଆଜିର୍ ଭିଡ଼ିଓ ଆପଣମାନଙ୍କୁ କେନ୍ତା ଲାଗଲା ଯେ କହେବେ। ଯଦି ଭଲ୍ ଲାଗିଛେ ବେଲେ ଲାଇକ୍ ଗୁଟେ କରିଦେବେ, କମେଣ୍ଟ କରବେ, ଆଉ ନିଜର ଫ୍ରେଣ୍ଡ ଆଉ ଫ୍ୟାମିଲି ମେମ୍ବର୍ସ ମାନଙ୍କର ଭିତରେ ସେୟାର ବି କରିଦେବେ, ସେମାନେ ବି ଏନ୍ତା ମୋର୍ ଭିଡ଼ିଓ ଦେଖିପାରବେ। ଆଉ ମୋର୍ ଚ୍ୟାନେଲ୍ରେ ଯେ ନୂଆ ଅଛନ୍, ଆସିକରି ପ୍ଲିଜ୍ ସବସ୍କ୍ରାଇବ୍ କରି କରି ଯାଉନ୍, ଦେଖୁନ୍ ଆଉ ସବସ୍କ୍ରାଇବ୍ କରୁନ୍ ଆଉ ଯାଉନ୍। ତ ଇଟା ମୁଇଁ ପଲେଇ ଆସିଥିଲି ଟିକେ କଟ୍ ପିସ୍ ଆଡ଼େ, ଟିକେ ବ୍ଲାଉଜ୍ କପଡ଼ାର ମ୍ୟାଚିଂ ଅସ୍ତର କପଡ଼ା ନେବାର୍ ଥିଲା। ଅସ୍ତର କପଡ଼ା ନାଇଁ, ବ୍ଲାଉଜ୍ ଛୋଟ୍ ପଡୁଥିଲା ବେଲେ ସେନ୍ତା ଟାଇପ୍ର ଏକା ନିକେ ବ୍ଲାଉଜ୍ କପଡ଼ାଟେ ନେବାର୍ ଥିଲା ବେଲେ ଇଟା ଆସିଥିଲି ଦେଖୁନ୍। ତ ପୁରା ମ୍ୟାଚିଂଟା ତ ନାଇଁ ମିଲଲା, ଟିକେ ଅପ୍ ଡାଉନ୍ ହେନ୍ତା ମିଲିଛେ। ଆରୁ ଚଳବା ନ ନି ହେଲା ବେଲକେ ଆଉ କାଁ କର୍ମା, ପୁରା ଏକ୍ଜାକ୍ଟ ମିଲବା ବୋଲିକରି ବି ମାନେ ନାଇନ। ତଥାପି ବହୁତ ଖୁଜଲି ବନେ ବେଲ୍ ତକ୍, ପୁରା ଅଧା ଘଣ୍ଟା ତକ୍ ବୋଲଛନ୍, ଇଟା ଭାଲି ହେବା କେଁ, ସେଟା ଭାଲି ହେବା କେଁ, ସେଟା ଭାଲି ହେବା କେଁ ବୋଲିକରି ଫେର୍ ଲାଷ୍ଟରେ ବୋଲଛନ୍, ଆନଲି ହେଟା। ଅପ୍ ଡାଉନ୍ ଟିକେ ଥିଲା, ଚଲବା ନ। ତ ତାପରେ କିନି ଇଟା ଇନୁ ଟିକେ ଟାଇମ୍ ଲାଗିଗଲା ବୋଲୁନ୍ ତ। ତାରପରେ ଆସ୍ଲା ପରେ ଇଟା ରନ୍ଧା ବଢ଼ା ଟିକେ କରିଦେଲି। ଆଉ ରନ୍ଧା ବଢ଼ାରେ ଇଟା ରୁଟି କରିଛେଁ ଦେଖୁନ୍, ରୁଟି ମାନେ ପରେଟା କର୍ମି ଆକ୍ଚୁଆଲି ଇଟା। ତ ଏଥିରେ ଅଧା ପରେଟା ରଖ୍ଲିନ, ଆଉ ଇଟା କରିଛେଁ। ଆଉ ଦେଖୁନ୍, ଇଟା ଛୋଲେ ତରକାରୀ କରିଛେଁ, ଚଣା ଆରୁ ଆଳୁକେ ତରକାରୀ କରିଦେଇଛେଁ। ଆଉ ଇଆଡ଼େ ଅଧା ବେଲି କରି ରଖିଛେଁ। ତ ଆଜିର୍ ଭିଡ଼ିଓକେ ଇନ ରଖୁଛେଁ, ଫିର୍ ଦେଖାମା ନେକ୍ସଟ ଭିଡ଼ିଓରେ। ଜୟ ଜଗନ୍ନାଥ, ଗୁଡ୍ ନାଇଟ୍।